ହାଇ ଫ୍ରେଣ୍ଡସ୍, ନମସ୍କାର। ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଗୁଟେ ନୂଆ ଭିଡ଼ିଓରେ, ଗୁଟେ ଅନୋଖା ଭିଡ଼ିଓରେ। ଯେ ଏବେ ପ୍ରାୟ ସମସ୍ତଙ୍କର ଘରେ ଗୁଟେ ଗୁଟେ ମିନି ହଲର ଅଛି। ଯେ ସେ ମିନି ହଲରକେ କେନ୍ତା କରି ଚଲାମା, କିଛି ଲୋକ୍ ନି ଜାନବାର୍, ତ ସେଥିର୍ଲାଗି ଗୁଟେ ଭିଡ଼ିଓଟେ ବନଉଛେଁ। କେନ୍ତା କରି ଚଲାମା, କେନ୍ତା କରି ଭଲ୍ ଚଉଲ୍ ପୁରା ସଫା ଚଉଲ୍ ବାହାରବା, ସେଟା ମୁଇଁ ଆପଣମାନଙ୍କୁ ଏଇ ଭିଡ଼ିଓରେ ବତାମି। କିନ୍ତୁ ତା ପୂର୍ବରୁ ଆପଣମାନେ ଯଦି ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ ନି କରବାର୍ ବେଲେ ଇହାଦେ କରିଦିଅ, ପାଖରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କର, ଅଲ୍ ନୋଟିଫିକେସନ୍ ପ୍ରଥମେ ଜାନବାର୍ ଲାଗି। ତ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ଇଟା ହେଲା ମୁଇଁ ଧାନ୍ ପାକ୍ଟେ ରୁକି ଦେଇଛେଁ ମେସିନ୍ ଚଲାବାର୍ ଲାଗି, ଟ୍ରାଏଲ୍ କରବାର୍ ଲାଗି। ଇଟା ହେଲା ଆମର୍ ମିନି ହଲର୍, ଯେନ୍ଥିରେ କି ଆମେ ଧାନ୍ କୁଟାମା। ତ ଫ୍ରେଣ୍ଡସ୍, ପହେଲା କେନ୍ଟା କାଣା, କେନ୍ତା କଲେ କେନ୍ତା କରି ଚଲବା ମେସିନ୍, ସେଟା ବତେଇ ଦେସି। ପହେଲା ହେଲା ଯେନ୍ ନଟ୍ ଲେଖା ଅଛି, ପହେଲା ଛୋଟ୍ ନଟ୍କେ ଢିଲା କରବ, ତାପରେ ବଡ଼୍ ନଟ୍କେ ଟାଇଟ୍ କରବ, ତାପରେ ଯାଇକି ଟାଇଟ୍ ହେବା। ଯେତେବେଲେ ତକ୍ ଟାଇଟ୍ କରିତେଲ୍ ଯାଉଥିବ, ଯେତେବେଲେ ତକ୍ କି ଯେତେବେଲେ ଚଉଲ୍ ବାହାରୁଛେ ସିଆଡ଼ୁ ଧାନ୍ ନି ଆଏବା, ସେତେବେଲେ ତକ୍ ନଟ୍କେ ଟାଇଟ୍ କରୁଥିବ ନ। ଯେତେବେଲେ ତକ୍ ଚଉଲ୍ ସାଙ୍ଗେ ଧାନ୍ ଆଉଛେ, ସେତେବେଲେ ତକ୍ ଟାଇଟ୍ କରୁଥିଲେ ଯାଉଥିବ, ସଫା ଚଉଲ୍ ବାହାରବାର୍ ତକ୍। ଏବେ ମୁଇଁ ଚଉଲ୍ ପଡ଼ବାର୍ ଲାଗି ଗୁଟେ ଡାଲାଟେ ଖେଲି ଦେଇଛେଁ, ଯେନ୍ଥିରେ କି ଚଉଲ୍ ବାହାରି କରି ମେସିନ୍ରୁ ପଡ଼ବା। ଆଉ ଗୁଟେ ମୁଖ୍ୟ ଜିନିଷ୍ ହେଲା ଯେନ୍ଟା କି କୁଢ଼ା, ଯେନ୍ଥିରେ କି କୁଢ଼ା ଇଆଡ଼ୁ ବାହାରବା। ଯେନ୍ଟା କପଡ଼ା ଅଛି, ସେ କପଡ଼ା ଭିତରୁ କୁଢ଼ା ବାହାରବା। ଆଉ ଏଥିରେ ଯେନ୍ ଡଙ୍କା ବାହାର୍ ଅଛି, ଏଥିରେ ଧାନ୍କେ ରୁକମା। ଆଉ ଏଇଟା ଯେନ୍ ଅଛି, ଏଇଟା ଧାନ୍କେ କମ୍ ବେଶୀ ପଡ଼ବା। ହେଟା ଦେଖ କେନ୍ତା ହଉଛେ, କମ୍ ବେଶୀ, କମ୍ ବେଶୀ ହଉଛେ। ହେଟା ହେନ୍ତା ବତରେ କରିଦେମା, ଯେନ୍ଟା କି ମିଡ଼ିୟମ୍ରେ ବାହାରବା। ଆଉ ଇଟା ହେଲା ଇ ମେସିନ୍ର ମଟର୍ ଏ, ଦେଖୁଥିବ। ଇ ହିଁ ଇ ମେସିନ୍କେ ଘୁରାସି। ଏବେ ଆମେ ଇ ଯେନ୍ ସିଷ୍ଟମ୍ ଅଛେ, ତାକେ ଆମେ କରେଣ୍ଟ ସର୍କିଟ୍ରେ ଜଏଣ୍ଟ କରବା। ଏବେ ଅନ୍ କରି କରି ଦେଖମା ଯେ କେନ୍ତା କରି ଧାନ୍ ପିସା ହଉଛେ, ପ୍ରାକ୍ଟିକାଲି ଆମେ ଦେଖମା, ଚେକ୍ କର୍ମା। ଏତେବେଲେ ତକ୍ ତ ମୁଇଁ ଆପଣଙ୍କୁ ବତାଲି ଯେ କେନ୍ତା କଲେ କେନ୍ତା ହେବା, କେନ୍ତା କଲେ କେନ୍ତା ହେବା। ଏବେ ଆମେ ପ୍ରାକ୍ଟିକାଲି କର୍ମା। ପହେଲା ମୁଇଁ ଧାନ୍କେ ନେଇଯାଉଛେଁ, ତାର୍ ଉପରେ ଦେମା। ଏବେ ମେସିନ୍ରେ ରୁକମା, ଯେନ୍ତା କି ଆପଣମାନେ ଦେଖୁଛନ୍, ମୁଇଁ ଧାନ୍କେ ରୁକୁଛେଁ ମେସିନ୍ରେ। ମେସିନ୍ରେ ଯେତେ ଧରବା ଧାନ୍ ସେତେ ଦେବେ, ଅତକା ନି ଦେବେ, ନାଇଁ ତ ଧାନ୍ ପଡ଼ିଯିବା। ଏବେ ଆମେ ଇ ମେସିନ୍କେ ଷ୍ଟାର୍ଟ କର୍ମା। ମୁଇଁ ସୁଇଚ୍ ଅନ୍ କରିଦଉଛେଁ। ଆମର୍ ଇ ମେସିନ୍ଟା ଏବେ ଚଲିଗଲା। ଚଉଲ୍ ବାହାରବାଟା ଷ୍ଟାର୍ଟ ହେଇଗଲାନ, ଇଆଡ଼େ କୁଢ଼ା ବାହାରବାଟା ଷ୍ଟାର୍ଟ ହେଇଗଲାନ। ଦେଖ, ଧାନ୍ ଯାଉଛେ, ଧୀରେ ଧୀରେ ଯାଉଛେ। ତ ଫ୍ରେଣ୍ଡସ୍, ଦେଖ କେତେ ସୁନ୍ଦର ଚଉଲ୍ ବାହାରୁଛେ। ଆପଣମାନେ ଦେଖ, କେତେ ସୁନ୍ଦର ସଫା ଚଉଲ୍, କିଛି କରା ନି ଲାଗେ, ମସ୍ତ। ଖାଲି ଗୁଟେ ଗୁଟେ ଯେନ୍ ଧାନ୍ ହଉଥିବା ବେଲେ, ଯେନ୍ତା କି ପହଲା ଛୋଟ୍ ନଟ୍କେ ଢିଲା କରବ, ମୁଇଁ ଯେନ୍ତା କରୁଛେଁ, ତାପରେ ବଡ଼୍ ନଟ୍କେ ଟାଇଟ୍ କରବ, ତାପରେ ହେ ବଡ଼୍ not, ଛୋଟ୍ not ଆପେ ଆପେ ଟାଇଟ୍ ହେଇଯିବା। ତ ଫ୍ରେଣ୍ଡସ୍, ଦେଖ, ଯେନ୍ତା କି ଭଉଁରୀ ଖେଲଲା ଲେଖେ ଯାଉଛେ ଧାନ୍ଟା ଏଠାରେ, ଏଟା ସମୁଛେ ମେସିନ୍କେ ଯାଉଛେ। ଆଉ ଯେନ୍ଟା କି ମେସିନ୍ରେ ଧାନ୍ କୁଟେଇ ହଉଛେ, ସେ ଜାଗାଟା ହଉଛେ ଏଇଟା, ଏନ୍ତା ଧାନ୍ କୁଟେଇ ହେସି, ଆଉ ଇଆଡ଼ୁ ଚଉଲ୍ ବାହାରସି। ଆଉ ଯେନ୍ଟା କି କୁଟେଇ ସାରିଲା ପରେ କୁଢ଼ାଟା ବାହାରସି, ଇଆଡ଼ୁ ଆଏସି, ଆଉ ଇଆଡ଼ୁ ବାହାରସି ଆଏସି, ଯେନ୍ଟା କି ଏତ୍କି ହେଲା। ଦେଖ, କେତେ ସୁନ୍ଦର କୁଢ଼ା ବାହାରୁଛେ। ଆଉ ଏଥିରେ ଯଦି ଧାନ୍ ସରି ବସବା ବେଲେ ଫେର୍ ଘେ ରୁକବ, ତାପରେ ହିଆଡ଼େ ଫେର୍ ବାହାରବା। ତ ଫ୍ରେଣ୍ଡସ୍, ଇଥର ଚଉଲ୍ ଏତେ ସୁନ୍ଦର ବାହାରବା ଯେ କି ବଡ଼୍ ମିଲ୍ରେ ବି ଏତ୍କି ସୁନ୍ଦର ନି ବାହାରେ। ଆଉ ଏଥିରେ ତ ବିଲକୁଲ ଫାଲ୍ ହିଁ ନି ହୁଏ ଚଉଲ୍, ଏତ୍କି ସୁନ୍ଦର ବାହାରବା। ତ ଫ୍ରେଣ୍ଡସ୍, ଆପଣଙ୍କୁ ଯଦି ମୋର ଏ ଭିଡ଼ିଓ ଭଲ ଲାଗଲା, ମୋର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ, ପାଖରେ ଥିବା ବେଲ୍ ଆଇକନ୍କୁ ପ୍ରେସ୍ କରିବେ, ଆଉ ମେନ୍ ଜିନିଷ୍, ଭଲ ଲାଗଲା ବେଲେ ଲାଇକ୍ କରବାଟା ବିଲକୁଲ ହିଁ ନି ଭୁଲବେ।